ଛୁଆ ଦିନର୍ ଖେଲ୍ ଆର୍ ଛୁଆ ଦିନର୍ ସେ ଟେନସନ୍ ଫ୍ରି ଦିନ୍ ଆର୍ ତ ନାଇଁ ଆସେ। ଜୁହାର୍ ସାଙ୍ଗମାନେ, ଆଜି ବାବୁ ଘରେ ଥିଲା, ସଣ୍ଡେ ଯେହେତୁ ଖେଲୁଥିଲା ତଲେ। ଆମ ଘରେ ଟିକେ ଟେନସନ୍ ଚାଲିଥିଲା ବୋଲି ଆପଣମାନଙ୍କୁ କହିଥିଲି। ଆଉ ସେ ଟେନସନ୍ଟା ହେଲା ମୋ ଦେଢ଼ସୁରର ଦେହ ଟିକେ ଭଲ୍ ନାଇଁନ, ମେଡ଼ିକାଲ ଆଡ଼ମିଟ୍ କରିଛୁଁ। ଆଉ ସେଥିର୍ଲାଗି ଆଜ୍ଞା ଏଇଟା ଟିଫିନ୍ ଖାଇକରି ବାହାରି ପଡ଼ଲେ ବଲାଙ୍ଗୀର। ତାପରେ ବାବୁ ଅଣ୍ଡା ଖାଇମି ବୋଲି ରଡ଼ଲା ବେଲେ ମୁଇଁ ଅଣ୍ଡା କିଣି ଆନଲି। ଆଉ ତାର୍ ଲାଗି ଏଟା ଅଣ୍ଡା ସିଝେଇ ଦେଇକରି ତାପରେ କଢ଼େଇରେ ତେଲ୍ ଦେଇଦେଲି। ତେଲ୍ ଦେଲା ପରେ ହଲ୍ଦି ଆଉ ମିର୍ଚା ଗୁଣ୍ଡ ଟିକେ ଦେଇକରି ତାହାକେ ଭାଜିଦେବେ ଭଲସେ। ତାପରେ ଆଳୁ ବି ତାର୍ ସାଙ୍ଗେ ମିଶେଇଥିଲି, ଆଲୁ ବି ଭାଜିଦେଲି। ତାପରେ ପିଆଜ ଦେଇଦେବେ ଆଉ କଞ୍ଚା ରସୁଣ ଦେଇଦେବେ, ବହୁତ ସ୍ୱାଦିଷ୍ଟ ଲାଗ୍ସି। ତାର୍ପରେ ଦେଇଦେବେ ପାଲକ୍ ଶାଗ୍ ଟିକେ ଆଉ ଚନା ଦେଇଦେଇଛେଁ। ତାପରେ ଦେଇଦେବେ, ଲୁଣ ଦେଇଦେବେ ଆର୍ ଢାପିଦେବେ। ଢାପି ଦେଇ ସାରିଲା ପରେ ତାପରେ ପତରଘଣ୍ଟା ଦେଇଦେବେ, ଟମାଟୋ ଯେନ୍ଟା କି। ତାପରେ ଅଣ୍ଡା ମାନକେ ଟିକେ ଟିକେ ଏନ୍ତା ଫଟେଇ ଦେବେ, ଯେନ୍ଥିରେ କି ଝୋଲ୍ ଭେଦି ପାରବା। ତାପରେ ସବୁ ମସଲା ଭାଜି ହେଇ ସାରିଲା ପରେ ଦେଇଦେବେ, ଅଣ୍ଡା ଦେଇଦେବେ। ଆର୍ ମୁଇଁ ସେଥିରେ ଦେଇଛେଁ ମିଟ୍ ମସଲା ଟିକେ ଦେଇଦେଇଛେଁ। ଆର୍ ତାପରେ ଲାଷ୍ଟରେ ଦେଇଛେଁ ମ୍ୟାଗି ମସଲା। ବହୁତ ଟେଷ୍ଟ ଲାଗ୍ସି, ଏନ୍ତା କରି ରାନ୍ଧବେ, ବହୁତ ଭଲ୍ ଲାଗ୍ସି।